ବାହାରି ନସନ୍ ଏକା। ଆରେ? ତାର୍ ଘଡ଼ି ଟିକେ ଦେଖାବୁ ବେଲେ କେନ୍ତା, ତାର୍ ଇଜ୍ଜତ ନି ପଲେଇ ଯିବା? ଆରେ ବାବୁ ବୋଲୁ ମୋର କିଛି ନୁହେଁ ତୋର, କିଏ ନୁହେଁ ରେ କିଏ କାହାର। ସବୁ ବୋଲୁ ମୋର କିଛି ନୁହେଁ ତୋର, ଇନେ ନୁହେଁ ରେ କିଏ କାହାର। ଆହା। ମାମୁଁ ଗୋ, ବଜେଇ ନେଲେ ବାବୁରେ। ବଜେଇ ନେଲା ଯେ ମାମୁଁ ଗୋ। ଆସେ ବଜା। ଏଟା କାଣା ବଜାବ? ମୁଇଁ ରଙ୍ଗ ଦେବାର ଲାଗି ବଜେଇଛେଁ। ତମେ ବାହାରୁଛନି କି ନାଚି? ତୁଇ କାଣା ବାହାରୁଥିଲୁ? ରାଧା ବାହାରୁଛନି। ଏ ଭାଇ, ରାଧା ବାହାରୁଛୁ ଦେଖ ରେ। ରାଧା ବାହାରୁଥିଲୁ। କେନ୍ତା ହେଲା କି? ଦେଖୁଛୁ ପହଲା ଦେ। ବୁଆ, ମନ ମାର ପାଉନି, ଲମ୍ବା ହେଲା, ଚଷମା ତ ହେ ବାହାରୁଛେ, ଚଲୁଛେ। ନାଇଁ, ନାଇଁ, ଏଟାକେ ମେକଅପ୍ ଟିକେ ଫିଟୁଥିବା, ଗୁରା। ନାଇଁ, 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 ଗୁରା କାଟି। ଆଚ୍ଛା, କାଁ ହେଲା, ସେ ଡରକେ ଛାଡ଼ି କି କରମା ନା? ପରିସ୍ଥିତିରେ ପଡ଼ିକିରି ଛାଡ଼ିଲେ ଡରକେ। କାଁ ପରିସ୍ଥିତି ପଡ଼ଲା ତୋତେ କି? ଏ ବାବୁ, ଏନ୍ତା ଦଶହରା କାର୍ତ୍ତିକ ମସିହାରେ ଆମର ପାର୍ଟି ଜୋରସୋର ଚଲୁଥିଲା। ଏ, ତୁଇ କାଁ କରୁଛୁ? ଖୋଲି ଦେମି ତ। ତ ପ୍ରୋଗ୍ରାମ ରଖା ଖପରାଖୋଲା। ହଁ। ଯେ ଆମର ପାର୍ଟିକେ ଦେଖିକିରି ସେଟା କଲି ଦେ, ଆମର ପାର୍ଟି କୃଷ୍ଣକେ ଦେଖିକିରି କରି ଦେଇଥିଲେ। ଆଚ୍ଛା। ବୁଝି ବାକି କଲିଆ ଟା ଟଣ୍ଟି ଟିକେ ପୁରା କୁଇଲି କଣ୍ଠିଆ। ଓ, ସେ କୁଲୁ ମଲିଆ। କୁଲୁ ମଲିଆ। ହଁ, ହଁ। ତ ବେଲ ପୁରାକେ। ହଁ। 407ରେ ସବୁ ସାମାନ ପତର ଲଦି ନେଲା, ଯୋଉ ସବୁ ପ୍ରୋଗ୍ରାମ। ହଁ ଗୋ। ଗନୁ, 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 ପାନାଗଡ଼ ଯେନ୍ତା ପହଞ୍ଚିଲୁ, ଡ୍ରାଇଭର ବୋଇଲା, ଚାରଟା ପିଇଲେ ଯାଇକି ଯିମି ବୋଇଲା। କିଏ ପାଖକୁ? କିଏ ନୁହେଁ, ପାନାଗଡ଼। ପାନାଗଡ଼। କେନ୍ତା କଲ? କେତେ ଲୋକେ ଲଦି ଯବ ନି ପିଅ ହୋ ବୋଇଲା। ନାଇଁ, ନାଇଁ। ଠିକ କଲ, ମନା କଲ। କିଏ ଜାଣିଛ ବୋଇଲା, ଚଲ ବୋଇଲା, କିଏ ଜାଣିଛ ଚଲ। ଏ ବୁଆ, ବୁଲେ ହେଲେ ନି ଚଲା ଏକା ବୋଇଲା ବୋ। ତ ମାଗିଦେଲୁ ବା ଚାରଟା। ହଁ, ଠିକ କଲ, ଦେଇଦେଲ। ଚାରଟା ପାରେ ପୋଛା ଚୁହି ଦେଲା। ହଁ। ଗଲୁ, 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 ବୟାସାଗର ବ୍ରିଜ। ହଁ। ବ୍ରିଜ ଦେଖିଦେଲା ସେ କ୍ରସ। ହଁ, ସେ ଟର୍ନିଂ ଟେ ଅଛି। ହଁ, ତାପରେ କାଣା ପଛରେ ନାଇଁ ବୋଲି ସିଧା ନାଇଁ ପଛା ଟିପି। ଗାଡ଼ି ଉଲ୍ଟି ଗଲା। ତିନି ପଲଟି ଦେଲା। କେତେ ଲୋକ ମରଲେ? କିହେ ନି ମରି ରେ, ପୁଷ୍ଟନ ଗୋଡ଼ ଖାଲି ଲାଗିଗଲା, ଚକା ଟାଣି ବିଲି ଗଲା ଆଠ ନଅ ତଲକି। ତାପରେ କେନ୍ତା କଲ? ଆଜ୍ଞା, ପ୍ରୋଗ୍ରାମ କ୍ୟାନସଲ କରିଦେଲୁ ସିଆଡ଼େ। ଠିକ କଲ। ହେନ୍ତା ତେ ପ୍ରୋଗ୍ରାମ ଯିବୁ କେଁ? ସିଧା ଲଦି ଆନଲୁ, ଏ ଭଙ୍ଗା ଗାଡ଼ି ଦି ଲଦି ଆନଲୁ ପାଟନାଗଡ଼। ହଁ। ପାଟନାଗଡ଼ ନ ଜୁଡ଼େଇ ଦେଲା। ପାଟନାଗଡ଼ ଡକ୍ଟର ନି ପାଟନାଗଡ଼ ଲେଖିଦେଲା ବଲାଙ୍ଗୀର। ରେଫର କରସି ଯେ ନି ପାରଲେ। ବଲାଙ୍ଗୀର ଡକ୍ଟର ନି ପାରଲା, ସିଧା ଲେଖିଦେଲା ବୁର୍ଲା। ଏ ବା ବୁର୍ଲା। ବୁର୍ଲା ନା ହେଙ୍ଗା ଜୁର୍ଲା। ନି ଜୁର୍ଲା। ଗୋଡ଼ କାଟବାର ପଡଲା। ସେଠି ଫେର କେନ୍ତା କଲା? ପ୍ଲାଷ୍ଟିକ ଗୋଲ ବାଲା। ଆର୍ ଭଲ୍ ହେବାର ଲାଗି ଫେର କେଁ? ବର୍ଷେ ଲାଗଲା। ଦେଖ, ହେତ୍କେ କେନ୍ତା କଲ? ଆର ବର୍ଷ। ହଁ। ବନା ରଖିଛୁ ନି ବୋଲେ ଚଲବୁ? ନାଇଁ, ନାଇଁ, ନାଇଁ। ଆସବାର ପଡବା ଆଜ୍ଞା ବୋଇଲି। ହଁ, ହଁ, ହଁ। କିନ୍ତୁ କୃଷ୍ଣ ମୁଦ୍ରା ନେମୁ ଆଜ୍ଞା। ଠିକ କଲ, ବଦଲେ। ତମେ ତ ଜାନିଛ ବୋଇଲି। ହଁ, ଆମେ ତ ନାଇଁ ହେବାରେ। ହଁ। ଏ କୃଷ୍ଣକେ ଆନ ବୋଇଲି। ବୋଇଲେ, ତାର୍ ଟଙ୍କି ଲାଗି। ଟଙ୍କି ଲାଗି। ହଁ। ତ ଗନୁ ଗା। ହଁ। ମୋର୍ ଚାଲିଛେ ଭୋଟ। ହଁ। ପହେଲା ମାଣି ଆର୍ ମୁଇଁ ବାହାରି ଦେନୁ। ହଁ। ମୋର୍ ନାଁ ଗାଁ କହିନେଲି ଆର୍ ପଲେଇ ଗଲି। ହଁ। ମୋର୍ ପଛେ କୃଷ୍ଣ। ହଁ। କୃଷ୍ଣ ତାର୍ ନାଁ ଗାଁ କହେଲା, ଦୂତୀକେ ଡାକିଦେଲା, ଦୂତୀକେ ପଠେଇଦେଲା ମୋର୍ ନିକେ। ହଁ। ମୁଇଁ ବୋଇଲି, ସେ ସେଟା ମୋର୍ ଭଞ୍ଜା, ମୁଇଁ ନିଜେ ପାରା ବୋଇନି। ହଁ। ହେ କଥା କହୁଛ ଏଇଟା ବୋଇନି। ହଁ। ଦୂତୀ ଆସିକିରି କୃଷ୍ଣ ନେ ଦେଲା ଚୁଟି। ହଁ। ମୋର୍ ଭଞ୍ଜା ବୋଲିକି ରାଧା ନି ଆସା ବୋଲିକିରି କହେଲା। କୃଷ୍ଣ ସ୍ମରଣ କଲେ ବ୍ରହ୍ମାକେ। ଏ ବୁଆ। ବ୍ରହ୍ମା ପର୍ସନ। ହଁ। ଦେଇଦେଲେ ମୋହନ ମୁରଲୀ। ହଁ। ଫୁକି ବସଲା ଏଭୁଲ ବେଭୁଲ ହେଇକିରି। ହଁ। ମୋହନ ବଂଶୀର ସୁର ଶୁନିକରି ମୁଇଁ ସେ ବିରହୀ ଯୋଖେଇ। ବିରହ ବେଦନା ଲାଗଲା ବଲ୍। ପେଣ୍ଡାଲ ଯେତେ ଗୁମା ଗଡ଼ା ହେଇଥିଲା ସବୁ ଦେନି ଆଦିନ ଠେସିକିରି ଭାଙ୍ଗି। ହଁ। ହେତ୍କେ କେନ୍ତା କଲୁ? କାଣା କରସି, କାଣା କରସି ବୋଇଲି। ହଁ। ଯେନ୍ ଦୂତୀକେ ମୋର୍ ଠାନୁ ମୁଇଁ ମାର୍ ଝଗଡ଼ କରିକି ଖେଦି ନେଇଥିଲି, ତାର୍ ନିକେ ଯାଏସି ବୋଇଲି। ହେଟା ମୋର୍ ମାନେ ତ ତୁଇ ନିଜେ ଜାନବୁ। ହଁ। ମୁଇଁ ଭୁଲ ଆକ୍ଚୁଆଲି କରୁଥିଲି କି ନି କରୁଥିଲି? ଆଚ୍ଛା। କେନ୍ତା କରୁଥିଲି? କେନ୍ତା କରୁଥିଲି? ହେ ମତେ ଆଣିଦେ ଶ୍ୟାମ ନାଗର। ମୁଇଁ ହେତେବେଲେ ଚୁଟି ବାହାରୁଥିଲି। ଓ, ତୁଇ ବି ବାହାରୁଥିଲୁ? ଏବେ ସିନା ଟିକେ ମୋଟା ହେଇଛି। ହେ ମଲିବ କର ସଖୀ ସାଙ୍ଗ ବୋଲ। ଏ ଆଉ ନ ଆସିବେ ତୋର ପୁର। କାଁ ହେଲା ଯେ? ଆଉ ନ ଆସିବେ ତୋର ପୁର ଲୋ ରାଧେ। ଫେରି ଯା ଘରେ ସହି ମଲିବ କର। କାଲି ମତେ ଯେତେ ବାଧାରେ ଦେଇଥିଲୁ ତୁହି ରାଧାରେ, ଦେଇଥିଲୁ ତୁହି ରାଧା। ମୋର ତ ମନ ନ ହୁଏ ପାସୋରରେ ନଟି। ହେରି ଯା ଘରରେ ବହୁ, ହେରି ଯା ଘର। ଶୁଣ ତ ପୁତ୍ର। ହଁ। ଯାହା ହେବାର ଥିଲା ତ ହେଇଗଲା ନ। ନାଇଁ କହିଲି। ଖାଲି ଥରେ କଲା କି ଦିଅ। ନାଇଁ କା। ଯଦି ତମେ ନି ଦବ ବୋଲେ ମୁଇଁ 1.5 କେଜି ଅଙ୍ଗୁର ଖାଇକିରି ମରିଯିମି। ଡରା ବେଟା, ଡରା ତୁ। ଅଙ୍ଗୁର ଖାଇକିରି କିଏ ମରିଯିବ? ଅଙ୍ଗୁର ଖାଇକିରି ନି ମର? ହଁ। ଇବା 90% ସୁଗର ଅଛେ ମୋର୍ ଦେହେ, ମିଠାଟା ଖାଇଲେ ନି ମରେ? ତ ଦୁତି ଯାଇକରି କହେଲା କୃଷ୍ଣକେ, ହଁ। ତମେ ନି ଗଲେ ରାଧା ଜୀବନ ନି ରହେ। ନି ରହେ। ଆରୁ ପଲେଇ ଆଏଲା କୃଷ୍ଣ କୁଞ୍ଜ ଦ୍ୱାରକେ। ହଁ। ମୁଇଁ ଅଛେଁ ଗା ବାଇ ସାଙ୍ଗେ। ହଁ, ହଁ। କୁଞ୍ଜ ଭିତରେ। ହଁ, କେନ୍ତା କଲା? ଆସଲା, ମାଇ ଗୋ, ମାଇ ଗୋ, ମାଇ ଗୋ, ମାଇ ଗୋ। ପ୍ରଶ୍ନୋତ୍ତର ସବୁ ସରିଗଲା ବଲ। ହଁ। ସପନ ଦେଖିଲା ବେଲେ, କିଏ ଡାକେ ରାତି ମା, କିଏ ଡାକେ ରାତି। ଏ ମୋର୍ ଭଙ୍ଗା ଘରେ ପାଏନ୍ ଗଲୁଛେ ମା, ଦୁକେ ଛାତି। ହଁ। ଓ, ମଜା ଲାଗି ତ। ତ ଯେନ୍ତା ପ୍ରକାର ଉଠେ ଦେଖଲା। ହଁ। ନାଇଁ ଉଠଲି। ବିସ୍ମି ହେଲା କୃଷ୍ଣ। ବିସ୍ମି ହେବାନି ଗୋ। ଆରେ ଦୁତିକା ମୁଖରୁ ଶୁଣିଅଛୁ ତ ମନ ନ ଯାରେ ତନୁଆର ତ। ଏବାର ଆଗେ କବାଟକୁ ମାଇଲା ଲାତେ ବୋଲେ। ହଁ। ଛିଡ଼ି ଯେ ପ୍ଲାଷ୍ଟିକ କରିଥିଲା, ଯେ ଗୋଟେ ଦେଲା ଝିଟକାରି। ହଁ। କବାଟକେ ଖୁସି କେ ପୁରା ଗୋଡ଼ ପଳେଇଗଲା 3 କିଲୋମିଟର। କୃଷ୍ଣ କେନ୍ତା ହେବା? କେନ୍ତା ହେଲା? ସିଧା ଆସୁର ଭାରେ। ଡାଇରେକ୍ଟ। ଏଡ଼େ ଶୁଣ, ରାଧାକେ ଛୁଟା କୃଷ୍ଣ ବୋଇଲି। ନଅଟାକେ ଛାଡ଼ି ନାନି ଆଇଲେ ନ ବାହାରେ। ଆର୍ କାଣା କେ ବଜା?